Hello friend, hi, good morning, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ ବୋଲି ବି, ଆଉ ମୁଇଁ ବି ଭଲସେ ଅଛେଁ। ଆଉ ଇଟା ଦେଖୁନ୍, ସକାଲୁ ସକାଲୁ ମୁଇଁ ଇଟା ଉଠିକରି ଇଆଡ଼େ ଚକେଲ୍ କରୁଛେଁ, ବିରି ଚାଉଲର ଚକେଲ୍। ଆଉ ଇଆଡ଼େ ମୁଇଁ ଇଟା ଗୁଟେ କବାର୍ ସାରି ନଉଛେଁ, ବନଉଛେଁ ଦେଖୁନ୍। ଏ ଚକେଲ୍ଟା କରୁଛେଁ ଦେଖୁନ୍, ଖାଇବାର୍ ଲାଗି। ଆଉ ଆଜି ତ ବରଗଡ଼ ଟିକେ ଯିବାର୍ ଅଛେ, ବେଲେ ଇଟା ବଡ଼େ ପୁନୁ ଟିକେ ଉଠି ଉଠା କରି ବନେଇ ବୁନା ଦଉଛେଁ। ଆଉ ବନେଇ ବୁନା ସାରି କରି କିନି କାମ୍ ଧାମ୍ ସବୁ ସଫା କରି କରି ଟିକେ ଯିବାର୍ ଅଛେ। ଆଉ ହେନା ପୁରା ହେଇକରି ପକେଇ ନେଇଥିବା ବେଲେ ଆସ୍ଲା ବେଲକେ ଟିକେ ବୋର୍ ଲାଗିଯାଏସି କରବାର୍ କେ ବେଲେ, ହେଥିଲାଗି ସବୁ ସଫା ସୁଫି କରି କୁରା କରି ଯାଉଛେଁ। ଆଉ ଇଟା ସକାଲୁ ଇଟା ଦେଖୁନ୍, ଉଠିକରି ହେନା 5 ବାଜିଥିଲା ଟାଇମ୍ କେ। ଆଉ ଇଟା ବନଉଛେଁ। ଆଉ ବାରଣ୍ଡା ସବୁ ବନେଇ ବୁନା ସାରଲି। ତାପରେ ମୁଇଁ ଇଟା ପଲେଇ ଆସ୍ଲି ବାଲକୁନିକେ। ଆଉ ବାଲକୁନିନୁ ଇଟା ମୁଇଁ ବନେଇ ଦଉଛେଁ ଦେଖୁନ୍। ନିନି ଆଉ ଆଜ୍ଞା ଶୁଇଛନ୍। ଆଉ ଆଜି ରବିବାର ହେ, ନିନି ତ ସ୍କୁଲ ନାଇଁ ଯାଏ, ଛୁଟି ହେ। ତ ଦେଖୁନ୍, ଆଉ ବନେଇ ବୁନା ଦେସି, ତାପରେ ଫେର୍ ଚକେଲ୍ କରସି, ଚାହା ପାଏନ୍ ବନାସି, ଆଉ ଗାଧି ଯାଏସି। ଗାଧି କରି ଆଏସି ଆଉ ଭାତ୍ ଖାଲି ରାନ୍ଧି ଦେସି। କେନ୍ କି ବେଲେ ମୋର୍ ଶାଶ୍ ଘର୍ ଲାଗି ଆଉ ମୋର୍ ଆଇ ଶାଶ୍ ଲାଗି ଭାତ୍ ଖାଲି ରାନ୍ଧି ଦେସି। ଆଉ ଆମେ ତ ସେନୁ ଖାଇକରି ଆଏସୁଁ। ତ ଦେଖୁନ୍, ଆଉ ବେଶୀ ଭିଡ଼ିଓ ମୁଇଁ ନାଇଁ କରିନ, ହେନ୍ତା କରି ଟିକେ ଟିକେ କରିନେଇଛେଁ। ଆପଣମାନେ ପୁରା ଭିଡ଼ିଓ ଦେଖୁନ୍, ଜାନିପାରବେ କେନ୍କି ଯାଇଛୁଁ, କାଣା କରିଛୁଁ, ସବୁ ହିଁ ଜାନିପାରବେ। ଆଉ ଇଟା ଆମର୍ ନିନି କହୁଛେ, "ମମି, କେନୁ ପାର୍କ ଅଛେ, କେନୁ ପାର୍କ ଅଛେ?" ବୋଲି ଇଟା ମତେ କହୁଛେ। ତ ମୁଇଁ ବୋଇଲି, "ଇନୁ ଅଛେ, ଇନୁ ଅଛେ" ବୋଲି ତାହାକେ ମୁଇଁ ମଜା କରି ଠକୁଥିଲି। ହେଲେ ତମେ ସତେ ସତ୍ କରୁଥିଲା। ତୁଇ କାଁ କରବୁ ପ୍ୟାଣ୍ଟ ସାର୍ଟ? ମତେ କହିଲ। ହେଁ? ମତେ ଆଉ କହିଲ। କାଁ ବୋଲି ତତେ କହିଲି? ମତେ ସାର୍ଟ ପେଣ୍ଟ କହୁଛ। ତତେ ସାର୍ଟ ପେଣ୍ଟ କିନି ଦେବି? କେତେବେଲେ? ଘରେ। ହେ। କହିଥିଲି ଯେ ଇହାଦେ ନେନ, ଇହାଦେ ନେଇ କିନି, ତୋର ପ୍ୟାଣ୍ଟ ଗଦା ହେଇଛି। ତୁଇ ପିନ୍ଧବା ନି ଆଉ। ହଁ, ଘିନିଦେମି, ଘିନିଦେମି, ଘିନିଦେମି। ଆମେ ଇଟା ପଲେଇ ଆସ୍ଲୁଁ ବରପାଲି। ଦେଖୁନ୍, ବରପାଲିର ଇଟା ଗାନ୍ଧୀ ଛକ୍ ନକେ ଆମେ ଇଟା ପଲେଇ ଆସ୍ଲୁଁ ନ। ଆଉ ନିନି, ଆଜ୍ଞା, ମୁଇଁ କରି ଇଟା ଯାଉଛୁଁ ଦେଖୁନ୍। ଆଉ ନିନି ଏତେ ଦୁଷ୍ଟ ହଉଛେ ନେ କହନ, ଆଉ କେନ୍ସିକେ ନାଇଁ ନିଏ। କିନ୍ତୁ ସବୁଥର ଏନ୍ତା ହିଁ ମୁଇଁ କହେସିଁ, ବାକି କାଁ କରବ, ମନ୍ଟା ମୋର୍ ନାଇଁ ବୁଝେ ବଲେ ନେସି। ହେଲେ ଖାଲି ଏକ୍ଜାମ୍ ଦେଇ ଗଲା ବେଲକେ ତାହାକେ ଟିକେ ନାଇଁ ନିଏ। ହେନୁ କିଏ ରଖବା ବୋଲସି, ଟିକେ ଡିଷ୍ଟର୍ବ କରିନେବା ବୋଲସି। ଆଉ ବେଶୀ ସୁଟିଂ ନାଇଁ ବେଟା। କାଣା ବସବୁ? ପାର୍କ ବସବା, ବସବା ପରେ ନି ଧୁଲି। ହଁ। ବିଶାଲ ବଜାର ଇଟା ଆମେ ପଲେଇ ଆସ୍ଲୁଁ ଦେଖୁନ୍। କଲେଜକେ ଗଲୁଁ, କଲେଜନୁ ଏକ୍ଜାମ୍ ପେପର୍ ଦେଇଦେଲୁଁ, ବିଶାଲ ବଜାର ଆମେ ଇଟା ପଲେଇ ଆସ୍ଲୁଁ। ଆଉ ଇଟା କାଣା କାଣା ଗୁଡ଼ାଦୁ ସପିଂ କରବାର୍ ଅଛି, ତ କରୁଛୁଁ ଦେଖୁନ୍। ଇଟା ଘିନବାର୍ ଅଛି। ଆଉ ବେଶୀ ଭିଡ଼ିଓ ନାଇଁ କରି, ଟିକେ ଟିକେ ଜଷ୍ଟ କରିନେଇଛେଁ। ଆଉ ନିନି ଲାଗି ବୋଲି କରିନେଲା, ଇଆଡ଼େ ନିନିକେ ଧରବ କି ଇଟା ଘିନା ଘୁନି କରବ କି ଭିଡ଼ିଓ କରବ। ଆଉ ଆଜ୍ଞା ଇଟା ଆଗରେ ଅଛନ୍, ସେନୁ ନିନିକେ ଧରିଛନ୍। ଆଉ ବାକି କେତନି ଜିନିଷ୍ ଆନବାର୍ ଥିଲା, ହେଲେ କେନ୍ସି ଜିନିଷ୍ ଆନି, ମୁଇଁ ଯେତେ ଜିନିଷ୍ ଭାବିଥିଲି କେନ୍ସିଟା ବି ଆନି ନାଇଁ ପାରିଲିନ। ଛାଡ଼, ଆଉ କେବେ କେବେ ଗଲେ ଆନମା ନ। ଏତ୍କି ହିଁ ଭିଡ଼ିଓ ହେ। ଆଜ୍ଞା ଆଉ ନିନି କରି ଇଟା ପଇସା କାଢ଼ି ଯାଇଛନ୍, ଦେଖୁନ୍, ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ଲେଖା ହେଇଛେ। ଇଟା ଆମେ ପଲେଇ ଆସ୍ଲୁଁ ବରପାଲି ନ, ଆଉ ଆମେ ଘରକେ ପଲେଇ ଯାଉଥିଲୁଁ, ଫେର୍ ଆଜ୍ଞା ଇଟା ଘୁଚଲେ, ଫେର୍ ଇଟା ଆସିଛୁଁ ପଇସା କାଢ଼ି ଇନକେ। ଦେଖୁନ୍, ଇଟା ହଉଛେ ଉଷା ଫେସନ୍। ପଇସା କାଢ଼ଲେ, କାଁ ହେଲା? ନେ। ତ ଆମେ ବିଶାଲ ବଜାର ଯାଇଥିଲୁଁ, ଆଉ ବିଶାଲ ବଜାରନୁ ମୁଇଁ କାଣା କାଣା ଆନଲି, ସେ ଜିନିଷଟା ଆପଣମାନଙ୍କୁ ଇହାଦେ ଦେଖାମି। ତ ଚାଲୁନ୍ ଦେଖମା କାଣା କାଣା ଆନିଛେଁ ଯେ। ଦେଖୁନ୍, ଇଟା ଗୁଟେ ଇଟା ବେସିଂରେ ଥିବାରଟା ଗୁଟେ ଆନିଛେଁ, ମାତ୍ର 19 ଟଙ୍କାରେ। ଦେଖୁନ୍, ବ୍ରଶ୍ଟେ ଆନିଛେଁ ଇଟା ବେସିଂରେ ଥିବାର୍ ଲାଗି। ଆଉ ହେନ୍ତା ଏତ୍କି ସାମାନ ମୋର୍ ଜରୁରୀ ଥିଲା। ଆଉ ଇଟା କିଚେନ୍ର ସ୍ଲାବ୍ ସଫା କରବାର୍ ଲାଗି, ଇଟା ବି 19 ଟଙ୍କା ଜନ୍ ହେସି। ଦେଖୁନ୍, ଇଟା ଗୁଟେ ଆନିଛେଁ। ଆଉ ଚପିଂ ବୋର୍ଡ଼ଟେ ଆନିଛେଁ। ଚପିଂ ବୋର୍ଡ଼ ତ ନାଇଁନ ଆମର୍ଟା, ତ ହେଥିର୍ଲାଗି ଚପିଂ ବୋର୍ଡ଼ଟେ ଆନିଛେଁ। ଦେଖୁନ୍, ଭଲ୍ ଅଛି। କେତେ ଟଙ୍କା ଦେଖି ନଉଛେଁ। ଦେଖୁନ୍, 150 ଲେଖା ହେଇଛେ, ତଲେ ଅଛେ 99 ଲେଖା ହେଇଛେ, ବିଶାଲର। ତାପରୁ ଏଇଟା ଗୁଟେ ଚକୁ, ଆଜ୍ଞା ତ ଚକୁ ନି ହେଲେ ନାଇଁ ଚଲନ୍। ତାକର୍ କିଛି ଇଟା ଚିକେନ୍ ଚୁକୁନା ରାନ୍ଧବାର୍ ଲାଗି ଚକୁଟେ ଆନିଛୁଁ। ଆଉ ନିନି ତ ସବୁବେଲେ କହୁଥିଲା, ମମି ମୋର୍ ଲାଗି ପ୍ୟାଣ୍ଟ ସାର୍ଟ ଆନିଦେବ ବୋଲି। ତ ମୁଇଁ ତାର୍ ଲାଗି ଏଇଟା ଗୁଟେ ପ୍ୟାଣ୍ଟ ସାର୍ଟଟେ ଘିନିଦେଇଛେଁ, ଦେଖୁନ୍, ଘରେ ଡେଲି ୟୁଜ୍ କରବାର୍ ଲାଗି। ଆଉ ସାରେ ଯେନ୍ ଆନଲି ବହୁତ ପୁରା ପସ୍ତେ ଲାଗଲା। ଆଜ୍ଞା ବାକି ଧର୍ ବୋଲି କହୁଥିଲେ ମତେ ଦୁଇ ତିନି ସାର୍, ବାକି ମୁଇଁ ନାଇଁ ଧରଲି। ଆଉ ତଥାପି ଏକ୍ଜାମ୍ ତ ମୋର୍ ଅଛେ, ଏକ୍ଜାମ୍ ଦେଇ ଗଲା ବେଲେ ମୁଇଁ ଫେର୍ ଦୁଇ ତିନି ସାର୍ ଆନି ପକାମି। ଦେଖୁନ୍, ବହୁତ ବଢ଼ିଆ ହେଇଛେ, ପିନ୍ଧି ବି ସାରଲାନ, ଗାଡ଼ି ନୁ ହିଁ ପିନ୍ଧିଦେଲା ଆନଲା ବେଲକେ। ତ ଏତ୍କି ସାମାନ ହିଁ ମୁଇଁ ଟୋଟାଲ୍ ଆନିଛେଁ ଦେଖୁନ୍। ଆଉ କେତେଟା ଜିନିଷ୍ ବି ଘିନବାର୍ ଥିଲା, ବାକି ନିନି ଲାଗି ତ ଘିନି ହିଁ ନି ପାରଲିନ, କାଏଁ ଲାଗି ବୋଇଲେ ନିନି ତ ବହୁତ ପୁରା ଦୁଷ୍ଟ ହଉଛେ, ଆଉ ପୁରା ନାଇଁ କହନ। ଆଉ ଯେନ୍ ହିଲ୍ ବାଲା ବୁଟ୍ଟେ ପିନ୍ଧିଥିଲା, ସେନୁ ଚାଲି ହିଁ ନି ଜାନତି, ସର୍ଲି ପଡ଼େ, ବୋଇଲେ ସେ ଜାନି ଜାନି ହିଁ ଆକ୍ଟିଂ କରେ ହେନ୍ତା। ତ ହେଥିର୍ ଲାଗି ଦେଖୁନ୍, ଏତ୍କି ସାମାନ ଖାଲି ମୁଇଁ ଏଇଟା ବିଶାଲନୁ ଆନିଛେଁ। ଆଉ ଦିନେ କେବେ ଗଲେ ଫେର୍ ଆନମି ନ, ନିନିକେ ବାକି ନାଇଁ ନିଏ, ମୁଇଁ ଏକଲା ହିଁ ଯିମି। ଥୁଇଦେମି ନିନିକେ ଇନୁ। ଏଇଟା ଦେଖୁନ୍, କେଁ ହେଲା ବୋଲିକରି ନେସି, କେଁ ଲାଗି ବୋଇଲେ ବୁଲି ବୁଲା ଆଏବା ବୋଲସି, ଆଉ ଇନ ଥିଲେ ତ ଦୁଇ ଛୁଆ ତ ଆମର୍ ମାର୍ ହେସନ୍, ତ ହେଥିର୍ ଲାଗି ନେସି। ତ ଚାଲୁନ୍, ଦେଖା ହେମା ନେକ୍ସଟ ଭିଡ଼ିଓରେ। ଯଦି ଭିଡ଼ିଓ ଭଲ୍ ଲାଗ୍ବା ବୋଇଲେ ପ୍ଲିଜ୍ ଲାଇକ୍ଟେ କରିନେବେ, ଆଉ ଯେନ୍ ମାନେ ନୂଆ କରି ଅଛନ୍ ସବସ୍କ୍ରାଇବ୍ କରବେ, ଆଉ କେନ୍ତା ଲାଗଲା ମୋର୍ ଭିଡ଼ିଓରେ ସିଓର କମେଣ୍ଟ ବକ୍ସରେ ବତାବେ।